ଯାଉଛେ ନେ। ହଁ, ବାବା। ମୋର୍ ବାବା। ଇଟା ଛୋଟ ହରିଶଙ୍କର। ହାଏ ଗାଇସ୍, ଟୁଡେ ଏନେ ତ ଭେରି ହାପି ଏନ୍ତେ ତ କେନ୍ତା ଅଛ? ଭଲ୍ ଥିବେ, ମୁଇଁ ବି ଭଲ୍ ଅଛେ। ଆମର୍ ମୁଇଁ ବି ଠିକ୍ ଅଛେ। ଏ ବି ଠିକ୍ ଅଛେ। ବାକି ଆଜିର୍ ବ୍ଲଗ୍ଟା ହେଲା, ଆଜିର୍ ବ୍ଲଗ୍ଟା ପୁରା ୟୁନିକ୍ ବ୍ଲଗ୍, ଯେନ୍ତା କି ଆମେ ହରିଶଙ୍କର ଯିମା। ଥରେ ତ ହରିଶଙ୍କର ଯାଇତେ ନା, ଏଟା ଫେର୍ ଥରେ ଯାଉଛେ। ହରିଶଙ୍କରଟା ପୁରା କମ୍ପ୍ଲିଟ୍ ନି ହେବାର୍, ତା ପୁରା ହରିଶଙ୍କର ଟିକେ ରେଡି କରୁଛନ୍ ବେଲେ ପୁରା ନୂଆ ହିସାବେ ବନେଇଛନ୍ ହରିଶଙ୍କର। ମିସ୍ତ୍ରୀ କାମ ମୁଇଁ କରି ଯାଇଥିଲି। ତୁଇ କରି ଯାଇଥିଲୁ? ହଏ। ହେଥିର୍ ଲାଗି ସବୁ ବଡ଼ ବଡ଼ ଦିଶୁଛେ ବେଲେ ତୁଇ ବଡ଼ ଲୋକ୍। ତ ଚାଲୁନ୍ ଯିମା ହରିଶଙ୍କର। ଚାଲ, ଆରୁ ଚାଲ, ଚାଲ ଯିମା। ବାକି ବିଚରା ଯାଇ ନି ପାରେ, କାଁ କରି ବେଲେ ସ୍କୁଲ ଯିବା କିନି। ତାର ଏକ୍ଜାମ ମାନେ ବି ହଉଛେ, ହେଲାକି ସ୍କୁଲ ଯିବା ଲାଗି ତାଙ୍କର ଗୋଲ୍ ଦେବେ, ମୁଇଁ ନେମି ବୋଲେ। ହେଲାକି ମୁଇଁ ଏକଲା ଯିମି, ଆରୁ ଏକଲା ବେଲେ ମୋର୍ ସାଙ୍ଗ ମାନଙ୍କର ସାଙ୍ଗେ ଯିମି। ଆରୁ ବିଚରା ଖାଦ୍ୟ ମନ୍ତ୍ରୀ ହାଇ ସ୍କୁଲେ। ଖାଦ୍ୟ ମନ୍ତ୍ରୀ, ହେଥିଲାଗି ଖାଦ୍ୟ ମନ୍ତ୍ରୀ ସ୍କୁଲ ନି ଗଲେ କେନ୍ତା କରି ଏନ ଖାଇବେ ଲୋକ୍? ହେଥିଲାଗି ଯିବା ନା। ତ ଚାଲୁନ୍ ଯିମା ଇଆଦେ ହରିଶଙ୍କର। ତୁଇ ରେଡି ହୋ ସ୍କୁଲ ଲାଗି, ଆର୍ ମୁଇଁ ଯାସି ହରିଶଙ୍କର। ତ ଚାଲୁନ୍ ଯିମା ହରିଶଙ୍କର, ଆର୍ କେନ୍ତା କେନ୍ତା ହବେ ସବୁ ଦେଖାମି। ଦୁଇ ଲକ୍ଷ ଚଷମା। ହାଇ ଗାଇସ୍, ତ ଆମେ ଏଟା ବାହାରିନୁ ନା, ଏଟା ଆମେ ହରିଶଙ୍କର ଯିବା ଲାଗି ନା ହୋ। ତ ଆମର ହ୍ୟାଣ୍ଡସମ୍ ଦିଛନ୍ ରେ, ବିହା ହେବେ ନା, ବିହା ନି ହବ ନା? ନି ହବ, ହଁ। ତ ଏଟା ଆମେ ବାହାରିନୁ ନା, ଆରୁ ଏଟା ଦେଖ ମୋର୍ ଡ୍ରିମ୍ MT 50। ଏଟା ମୋର୍ ଡ୍ରିମ୍ ହେ, ଏଟା ମୋର୍ ସପନା ହେ। ତ ଯେତେବେଲେ ବି ସପନି ସେ ଆସେ ଆର୍ ମୋର୍ ଗାଡ଼ିକେ ଫିର୍ ଚଲେଇ ଦେସି ନା ହୋ। ତ ଚାଲୁନ୍ ଇହାଦେ ହରିଶଙ୍କର ଥି ଭେଟମା, ମଜା ଲାଗ୍ବା ନା, କାଣା କାଣା କାମ ଅଛି ସବୁ ଦେଖାମି ନା ହୋ। ସଲିମା ନା ହୋ। ହଏ, କେବେ କେ ଦେଖୁନ ଚଷମା ପିନ୍ଧିକରି। ତ ଚାଲୁନ୍ ଇହାଦେ ହରିଶଙ୍କର ଥି ଭେଟମା। ଚାଲ। ତ ଫାଇନାଲି ଗାଇସ୍, ଆମେ ଏଟା ହରିଶଙ୍କରକେ ପହଞ୍ଚି ଗନୁ। ଆର୍ ଦେଖି ପାରୁଥିବ, ଏଟା କାମ ମାନେ କମ୍ପ୍ଲିଟ୍ ନି ହେବା, ତାର ସବୁ ବନୁଛେ, ତାର ଫିର୍ ନୂଆ ହିସାବେ ବନୁଛେ ସବୁ। ତ ଦେଖି ପାରୁଥିବ ସବୁକେ। ଗାଇସ୍, ପୁରା ଏକ ନମ୍ବର ଲାଗୁଛେ, ପୁରା ହରିଶଙ୍କର ପୁରା ଚେଞ୍ଜ ହେଇଛେ, ପୁରା ଚେଞ୍ଜ, ପୁରା ଦେଖି ପାରୁଥିବ, ସବୁଆଡ଼େ ଚେଞ୍ଜ ହେଇଛେ ଆର୍ ବହୁତ ଭଲ୍ ଲାଗୁଛେ। ଯଦି କେନେ ଆମର୍ କନିଆ ହେଇତେ ତାହେଲେ ବୁଲେଇ ଆନିଥିତି, ବାକି ତ ଆମେ ଦୋସ୍ତ ମାନେ ଅଛୁ ନା ହୋ। ହେଥିଲାଗି ମୁଇଁ କହେସି ମତେ ଭଲ୍ ଟିକେ ପକ୍, ଯେନେ ମତେ ଭଲ୍ ପାଏବା ତାହାକେ ଇନକେ ଆନମି। ପିଲାମାନେ ଭଲ୍ ପାଏସନ୍ ଯେ ଟୁକେଲ ମାନେ ବି ଟିକେ ଭଲ୍ ପାଏସନ୍। ତ ଚାଲୁନ୍ ଇହାଦେ ହରିଶଙ୍କର ସବୁଆଡ଼େ ବୁଲେଇ କରି ଦେଖାମି, ପୁରା ପାର୍କ ବି ଦେଖାମି, ସବୁ ଦେଖାମି, ମାକଡ଼ ମାନକେ ବି ଦେଖାମି, ଚାଲୁନ୍। ପୁରା so beautiful, so elegant, ତ looking like the ମାକଡ଼ is wow. And କାଣା କହେମି, ଆସ ବାନ୍ନ ଇଆଡ଼େ ଆସ। କେନ ଶାହରୁଖ ଖାନ ନେ ନି ଦିଶୁଛନ୍ କେ ହିରୋଇନ କେ ଧରି କରି, ତ ମୁଇଁ କେବି କେ ଧରି କରି ନେମି, କେବି କେ ଧରି କରି ସେ ହିରୋଇନ ନେମି, ମତେ ଧରି କରି ନେମି। ଏତିକି ହାରି ଗଲା, ବହୁତ ମଜା ଲାଗଲା। ମୁଇଁ ତ ହଉଛେ ନେ। ହଁ, ବାବା। ମୋର୍ ବାବା। ବାବା ଭଲ ଅଛ ବାବା? ତ ବାବା ନେ ତ ବ୍ୟସ୍ତ ଅଛନ୍। ତ ଚାଲୁନ୍ ଆଗକେ ଯିମା। ତ ଗାଇସ୍, ୟାର ତମକେ ସୁଇମିଂ ପୁଲ୍ ଦେଖାମି। ସୁଇମିଂ ପୁଲ୍ ଏତେ ମଜା ନାଇଁ ଲାଗେ ନା, ଇନ ଯେନ୍ତା ମଜା ଲାଗ୍ସି ଯେ। ନା ହୋ? ସୁଇମିଂ ପୁଲ୍ ତ ଖାଲି ଡେଗିବ, ବାକି ଇନ ସଲିବ। କେତେ ମଜା ଲାଗ୍ସି। ତମେ ସେ ନିଜେ ଆସନ୍ କେ ସେ କେତେ କେତେ ଟଙ୍କା ଖର୍ଚ୍ଚା କରୁଛନ୍ ସେ କେନୁ? Swimming pool. Swimming pool, ସେ ୱାଟର ପାର୍କ। Water park. Water park ଛାଡ଼, ଇଟା କ୍ୟା ପାର୍କ ଅଛି ଜାଣିଛ କା? ହରିଶଙ୍କରଟା କେତେ ଭଲ୍ ଲାଗ୍ସି। ଉହଲିବ, ଉହଲି ଉହଲି ହାଡ଼େ ବି ଉହଲି ଯିବ, କେତେ ମଜା। କାଣା କହେମି ତମକେ, like the watching the watch, so beautiful, so elegant, I love you. ତ ଚାଲୁନ୍ ଇହାଦେ ତମକେ ଗାଧବାଟା ଦେଖାମି, ଗାଧବାଟା ବେଲେ କେନ୍ତା ସଲ୍ୟୁସନ୍ ଦେଖବ। ହଁ, ତ ଆମେ କେବି ଲାତ ମାରିଦେଲେ, ପ୍ୟାଣ୍ଟ ଭିତରେ ମାରିଲି। ପ୍ୟାଣ୍ଟ ଭିତରେ ମାରିଲି। ତ ଚାଲୁନ୍ ଇହାଦେ ଫେର୍ ଗାଧମା ଆର୍ ବୁଲି ଯିମା। ଆର ତ ଗାଇସ୍, ଚାଲ ଇହାଦେ ଭିତର ଯିମା, କେନ୍ତା ମସ୍ତ ପୁରା, 10 ଟଙ୍କା, କେତେ ଟଙ୍କା ଟିକେଟ୍? 20 ଟଙ୍କା ଟିକେଟ୍, ବାକି ମୋର୍ ଲାଗି ଡିସକାଉଣ୍ଟ କରିକି 5 ଟଙ୍କା କରିଦେଇଛନ୍। କେନ୍ତା କଥା? ଭଲ ଅଛି ତ? ଭଲ। ଆସ ଗାଇସ୍, ଆସ। ତ ଏଇଟା ଦେଖିପାରୁଛ, ଏଇଟା ଚାରୁ ପଥର। ଆଉ ଯେଡ଼େ ବେଲେ ଆମେ ଏଡ଼କି ଏଡ଼କି ଥିନୁ ମାନେ ଏବେ ହରିଶଙ୍କର ଏନ୍ତା ଥିଲା, ଦେଖି ଆସ। ଏଇଟା ହରିଶଙ୍କର। କ୍ୟାମେରା ଫୋକସ୍ କର। ଏଇଟା ଏଟା ଛୋଟ ହରିଶଙ୍କର। ମିନି ହରିଶଙ୍କର। ତ ଏ ଗେଟ୍ ବନେ ମାଙ୍ଗେଛେ, ଏଟା ଘରକେ ନେମି କାଲକେ। ଏଟା ନେମି ନା, ଏଟା ବନେ ମାଙ୍ଗେଛେ ଖାଲି। ଏଟା ଇନ ସେ ଲୋହା କାମ ମାନେ କରସନ୍। ତାପରେ ଇଆଡ଼େ ଆସୁନ୍। ଆରେ ଚାରୁ ପତର ମୁଇଁ ତିନି ଥର କହିନି। ଏଟା ଆମର ଘର କାଠ କଥା ଆନିଛନ୍। ଗାଇସ୍, ପୁରା ଏକ ନମ୍ବର ଲାଗୁଛେ ପୁରା, ଓ। ପୁରା ଏକ ନମ୍ବର ଲାଗୁଛେ। ମା, କାଶ ମୋର ଗର୍ଲଫ୍ରେଣ୍ଡ ଥିତା, ଇନକେ ଆନତି। ହେ, କାଁ କରବ? ଗର୍ଲଫ୍ରେଣ୍ଡ ତ ମୋର୍ ଘରେ ଅଛେ, ଯେନ୍ତା କି ମୋର୍ ବେଇ, ବୁଢ଼ୀ ବେଇ। ତ ଆସୁନ୍ ଇଆଡ଼େ। ତ ଗାଇସ୍, ବହୁତ ଭଲ୍ ଲାଗୁଛେ। ତ ଯେଭେ ବି ହରିଶଙ୍କର ଆଏବ ବେଲେ ପାର୍କକେ ଆଏବ, ପୁରା ବହୁତ ଭଲ୍ ଲାଗୁଛେ, ରିଲ୍ ମାନେ ବି ବଢ଼ିଆ ବନି ପାରବ। ଯାହା ବି ହଉ, ମୋର୍ ବୁଲେଟ୍ ପାଇଁ ଏଟା ପାସରି ଯାଇଥିଲି ମୋର୍ ବୁଲେଟ୍କେ। ବହୁତ ଦିନ ଖୋଜୁଥିଲି ମୁଇଁ ବୁଲେଟ୍କେ, ଏଟା ପାସରି ଯାଇଥିଲି ଏଟା। ଆଉ ଇଆଡ଼େ ଆମର MT ଅଛେ। ଆଉ ଏଟା ଆମର ବୁଲେଟ୍, ଏଟା ଆଗରଟା ଆମର ବୁଲେଟ୍। ଖରାପ ନି ଭାବ। ତ ମୋର୍ କାର୍କେ ବି ପାଏନି, ହଁ। ମୋର୍ କାର୍ ବି ହଜି ଯାଇଥିଲା। ସବୁ ଆଜ୍ ପେଇ ଦଉଛେ ନା ପୁରା, ପୁରା। ଦେଖ ମୋର୍ କାର୍, ଆଉ ସେଟା ମୋର୍, କାଣା ସେଟା ଗୋଟେ? ଇନୋଭା, ଇ ସ୍କର୍ପିଓ। ସ୍କର୍ପିଓ। ଆଉ ସେଟା ଗୋଟେ ଆମର ଆର୍ଟିକା କା? କାର୍ ସେ? ଏଟା ହଉଛି କିଆ। ହଁ, ନୋକିଆ? କିଆ। କିଆ। ତ ଦେଖି ପାରୁଥିବ, ପହେଲା ତ ହୋଟେଲକେ ଦେଖିକରି ପୁରା ଡରି ମରବ। ଭାତ 150 ଟଙ୍କା ନେବା କା ଗୁଟେ ଚଉଲ୍କେ, ହେନ୍ତା ଦିଶୁଛେ କି ନି? ତ ଚାଲୁନ୍ ଭିତର ଯିମା ଆର୍ ପଚରାମା କେତେ କେତେ ଟଙ୍କା। ତ ଚାଲୁନ୍ ଭିତରକେ ଯିମା ଆର୍ ଦେଖମା କେନ୍ତା ଅଛେ ଯେ। ବାଃ, ହୋଟେଲକେ ଦେଖିକରି ମୋର୍ ଜୀବନ ଧକ୍ ଧକ୍ କଲା ନା। ଯେନ୍ କଥା କହୁଛେ ସତ୍ ନି ହେତୁ, ଗୁଟେ ଚଉଲ୍କେ 150 ଟଙ୍କା ହେଇଗଲେ ଅସୁବିଧା ହେଇଯିବା ନା ହୋ। ବହୁତ ଭୋକ୍ ଲାଗଲା, ତେନେ ବି ସେ ଭାତ ଆନ, ଭାତ ଆନ ହୋ। କରେଇତେ ଭାତ ଦଉଛନ୍। ଆରେ କେବେ ଏକଲା। ପୁରା ପେଟ୍ ଫୁଲ୍ ହେଇଗଲା ପୁରା କିନି। ବାକି ବଢ଼ିଆ, ଦେଖଲେ ଡର ଲାଗୁଛେ ସିନା, ଦେଖଲେ ଇ ହସ୍ପିଟାଲ ବୋଲଛେ ନା, ଇ ହୋଟେଲକେ ଦେଖଲେ ଡର ଲାଗୁଛେ, ପୁରା ଭିଆଇପି ଏନ୍ତା ଦିଶୁଛେ। ବାକି ଖାନା ପିନା ଏକ ନମ୍ବର ଦଉଛନ୍ ଆର୍ ପୁରା ରେଟ୍ ବି ଭଲ୍ ଅଛେ, ପୁରା ଏକ ନମ୍ବର ପୁରା। କାଣା କହେମି କହ ତ, ପୁରା ଭଲ୍ ଲାଗୁଛେ। ଆଉ ଭଲ୍ ଲାଗୁଛେ। ଯଦି ହରିଶଙ୍କର ଆଏବ ନକେ ଖାଇ ଆଏବ, ପୁରା ଭଲ୍ ଲାଗୁଛେ, ପୁରା ଆରାମସେ ଖାନା ପିନା ପୁରା ମସ୍ତ ଲାଗୁଛେ, ପୁରା ଘରର ଖାନା ଏନ୍ତା ଲାଗୁଛେ। ତ ଆଏବ ଦେଖ, ହେଁ, ହରିଶଙ୍କରକେ ଆଏଲେ ଇ ହୋଟେଲକେ ଆଏବ। କ୍ୟା ହୋଟେଲ? ଶକ୍ତି ହୋଟେଲ ଏନ୍ତା ଲାଗ୍ସି, ହଁ, ଶକ୍ତି ହୋଟେଲ। ତ ଚାଲୁନ୍ ଇହାଦେ ଘର୍ ଯିମା। ତ ଭିଡ଼ିଓ କେନ୍ତା ଲାଗଲା? ଭିଡ଼ିଓ ଭଲ୍ ଲାଗଲା ହେଲେ ଭିଡ଼ିଓକେ କରିଦେବ ଲାଇକ୍ ଆର୍ ଚ୍ୟାନେଲକେ କରିଦେବ ସବସ୍କ୍ରାଇବ୍। ଆର୍ ଆମେ ଏଟା ଖାଲି ଦେହେ କାଏଁ ଯାଉଛୁ ଜାନଛ? ଲାଠୁର ତି ଆମର ସେ ବଡି ବିଲ୍ଡର କମ୍ପିଟିସନ୍ ହଉଛେ, ତ ଆମେ ଦୁଇଟା ଯାଉଛୁ, ହେନ ଭାଗ ନେଇଛୁ। ତ ଦେଖମା, ଫାର୍ଷ୍ଟ ପ୍ରାଇଜ୍ ଆନମା ବେଲେ ତମକେ କହେମି, ସିଓର ବତାମି। ତ ନେକ୍ସଟ ଭିଡ଼ିଓ ଥି ଫେର୍ ଭେଟମା। ହଁ, ଟାଟା।